Welcome to my new vlog. ଜୟ ମା ସମଲେଇ, ହର୍ ହର୍ ମହାଦେବ। ସଭେ ଭଲ୍ ଥିବ, ମୁଇଁ ଭଲ୍ ଅଛେଁ। ଦେଖିପାରବ ଗାଇସ୍, ଯେନ୍ଟା ଖେତ୍କେ ବୁଲି ଆସିଛେଁ। ଭିଡିଓଟା ଯଦି ଭଲ୍ ଲାଗେ ତ ଲାଇକ୍, ସେୟାର, କମେଣ୍ଟ କରିଦେବ। ଦେଖିପାରବ ମୋର୍ ଭୁନେ ସାଙ୍ଗେ ଯେନ୍ଟା କି ଆମର୍ ଧାନ ଉଷୁ ମାରମୁ, ଯେନ୍ଟା କି ମକି ଖାଉଛେ। ଚଲୋ ଦେଖ, ଭରା ହଉଛେ, ଯେନ୍ଟା କି ପେନ୍ ଭରି ଭରା ମୋର୍ ଭୁନେ ଯେନ୍ଟା କି ମାରସନ୍। ଆଉ ଚାଷୀ ଘରର୍ ପିଲା ଚାଷ୍ କାମ୍ ନି କଲେ କାଣା ଖାଏମା? ହେଥିର୍ ଲାଗି ଯେନ୍ଟା କି ଚାଷ୍ କରବାର୍ଟା, ଚାଷୀ ଘରର୍ ପିଲା ଚାଷ୍ ନି କରବ ବଲେ କାଣା ଖାଏମା? ଏନ୍ତା ହେଇଛେ ଆମର୍ ଯେନ୍ଟା କି ତାକର୍ ମକି ଟିକେ ଖେଇ ଦଉଛେ, ହେଟେ ଏନ ଖାଲି ପ୍ରୋବ୍ଲେମ୍। ଚାଲ, ଭିଉ ଟିକେ ଦେଖ, ଏନ୍ଜୟ କର। ଏନ୍ତା ଖରା କରୁଛେ ମହା ମୁସ୍କିଲ, ମୁଇଁ କରିଆ ଉଡ଼ି କରିଥିନି, ମୋର୍ ଭେନେ ଯେନ୍ଟା ମାରୁଛନ୍, ମୁଇଁ ଠିଆ ହେଇଛେଁ ଏଠି। ଯେନ୍ ଖରା କରୁଛେ ମହା ମୁସ୍କିଲ। ଆଉ ଯେନ୍ଟା ମୁରହି ଆନିଥିନୁ, ଯେନ୍ଟା ଏକଲା ଖାଇଲି, ମୋର୍ ଭେନେ ତ ନି ଖାଇ। କେକ୍ ଖାଇକରି ଏତ୍କିରେ ଭିଡିଓ ମୁଇଁ ଏଣ୍ଡ କରମି। ଆଉ ଭିଡିଓଟା ଯଦି ଭଲ୍ ଲାଗେ ତ ଲାଇକ୍, ସେୟାର, କମେଣ୍ଟ କରିଦେବ, ସପୋର୍ଟ ଟିକେ କରବ। ନେକ୍ସଟ ଭ୍ଲଗ୍‌ରେ ମିଲମା। ଟାଟା, bye bye, thank you so much.